ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ସାଙ୍ଗମାନେ, ଏଟା ବହୁତ ଦିନ ପରେ ବ୍ଲଗ୍। ତ ଲାଷ୍ଟ ବ୍ଲଗ୍ ଯେନ୍ ଛାଡ଼ିଥିଲି, ତାର୍ ପରନୁ ଏଟା ନେକ୍ସଟ କାଣା କାଣା ହେଇଥିଲା ସେ ତାର୍ ବ୍ଲଗ୍। ଭିଡ଼ିଓ ତ କରିଥିଲି, ବଟ୍ ନୂଆ ଘର୍ ସିଫ୍ଟିଂରେ କାମ୍ ତ ବହୁତ ଥିସି, ଏତ୍କି କାମ୍ ଭିତରେ ଟାଇମ୍ ହିଁ ନାଇଁ ମିଲଥାଏ ଏଡ଼ିଟ୍ କରବାର୍‌କେ ୟା ଫିର୍ ନୂଆ ବ୍ଲଗ୍ କରବାକେ। ବଟ୍ ବହୁତ ଦିନ ପରେ ଯାଇକରି ଆଜି ଟାଇମ୍ ହେଲା, ତ ଏଇଟା ସେ ଦିନର୍ ଭିଡ଼ିଓ ଆଏ। ତ ସେଦିନ ଆଜି ମାନେ ଆମକେ ମହାପ୍ରଭୁ ଢୁକାବାର୍ ଥିଲା ନା, ତ ଆମେ ଏଇଟା ଆସିଯାଇଛୁଁ, ସକାଲୁ କାମ୍ ଧାମ୍ ଷ୍ଟାର୍ଟ କରୁଛୁଁ। ମିଷ୍ଟି ଲଗେଇଛେ ଅଲତା ଆଉ ମୁଇଁ ବି ଲଗେଇଛେଁ ଆଜି ଅଲତା, ଯେହେତୁ ଘରେ ଟିକେ ପୂଜା ହେବା, ତ ହେଥିଲାଗି। ତ ଦେଖୁନ୍, ଏଟା ତାର୍ ଆଗର୍ ଦିନ ଆମେ ଯେନ୍ ଲଗେଇଥିଲୁ ଆମ୍ ଡାଲ୍, ସରି, ଆମ୍ ପତର୍ ମାନେ। ଆଉ ଏଇଟା ହଉଛି ଆମର୍ ଘରର ଫ୍ରଣ୍ଟ ସାଇଡ଼୍‌ଟା, ବାରଣ୍ଡା। ଯେତେବେଲେ ସବୁ ଠିକ୍ ଠାକ୍ ହେଇଯିବା ନା, ତାରପରେ ମୁଇଁ ପୁରା ଘରର ବଢ଼ିଆ ଭାବେ ହୋମ୍ ଟୁର୍‌ଟେ ଦେମି, କେନ୍ଟା କେନ୍ ସାଇଡ଼୍ ବୋଲି। ତ ଏଇଟା ମୁଇଁ ଗାଧି ପାଧି କରି ଆସିଗଲିନ। ଆଜି ମୁଇଁ ପିନ୍ଧିଛେଁ ମା'ର ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀ। ତ ଚାଲୁନ୍, ସମ୍ବଲପୁରୀ ଶାଢ଼ୀ ତ ଆମର ଟ୍ରେଡିସନାଲ୍, ପଶ୍ଚିମ ଓଡ଼ିଶାର, ତ କିଛି ଓକେଜନ୍ ହେଲେ ଏଇଟା ଆମେ ଫାଷ୍ଟ ପିନ୍ଧବାର୍ ଲାଗି ପ୍ରାୟୋରିଟି ଦେସୁଁ, ଭଲ୍ ବି ଲାଗ୍ସି। ତ ଏଇଟା ମା ସାଇଜ୍ କରିଦଉଛନ୍ ମୋର୍ ଶାଢ଼ୀର କୁଞ୍ଚ। ତାର୍ ବାଦ୍ ଲାଗିଯିମୁ ଆମେ ଆମର୍ କାମରେ। ଯେହେତୁ ଆଜି ପହଲା ଭଗବାନକେ ଢୁକା ହେବା, ତ ଆଜିକା ଆମେ ଇନ ପହଲା ଆମର୍ ରନ୍ଧା, ତ ଫାଷ୍ଟ ରସୋଇ ଯେନ୍ କହେସନ୍ ନୂଆ ଘରେ, ସେଟା ହେବା। ତ ତାର୍ ଆଗରୁ ଆମେ ଏଇଟା ବାହାରକେ ବାହାରି ଗଲୁ। ଇନେ ଆଜିକା ପକାମୁ ଆମେ ଝୁଟି, ତାର୍ ମାନେ ରଙ୍ଗୋଲି ଟିକେ କାଟମୁ। ତାପରେ ଇନା ବନ୍ଦେଇକରି ମହାପ୍ରଭୁକେ ଭିତରକେ ନେମୁ। ତ ମହାପ୍ରଭୁ ଆମେ ନାଇଁ ଆନବାର୍ ତାଲି, ପୁର୍ନା ଘରେ ଅଛନ୍, ତ ଇଆଡ଼ୁ ଅଧା ଅଧି ପ୍ରିପାରେସନ୍ କରିଦେମୁ। ପାଖାପାଖି 70% ପ୍ରିପାରେସନ୍ କରିଦେଲା ପରେ ତାପରେ ମୁଇଁ ଯିମି ପୁର୍ନା ଘରକେ ମହାପ୍ରଭୁ ଆନି। ତ ଆମର୍ ପ୍ଲାନ୍ କିଛି ଅଲଗା ଥିଲା। ପ୍ଲାନ୍ ଥିଲା କି ନାନୀ ଦାଦା ଘରେ ଆସବେ, ତ ଆମର୍ ମହାପ୍ରଭୁ ଢୁକାବାରଟା କିଛି ଅଲଗା ହିଁ ପ୍ଲାନ୍ ଆମେ କରିଥିଲୁ, ବଟ୍ ଟାଇମ୍ ହେଇ ନାଇଁ ପାରେ, ମାନେ କିଛି ତାର୍ ମାନେ ହେନ୍ତା ଅସୁବିଧା ହେସି, ସବୁଆଡ଼ୁ ମ୍ୟାନେଜ୍ ନାଇଁ ହେଇ ପାରଲା। ତ ଯେନ୍ଟା ଆଘ ହେଇଯିବା ଠିକ୍ ଆଏ, ସେ ହିସାବରେ କରୁଛୁଁ। ତ ଦେଖୁନ୍, ଏଇଟା ଆମେ କରୁଛେଁ ଝୁଟି। ଆଉ ତ ହେ ଗାଇସ୍, ଆମେ ଏଇଟା ଆସିଗଲୁ ଆମର୍ ନୂଆ ରନ୍ଧା ଘରକେ। ତ ଦେଖୁନ୍ କେନ୍ତା ଲାଗୁଛେ ଆମର୍ ନୂଆ ରନ୍ଧା ଘର। ସାମାନ କିଛି ବି ସର୍ଟିଂ ନାଇଁ ହେବାର୍ ଥିଲେ, କିଛି ଭଲସେ ନାଇଁ ରଖା ହେବାର୍ ଥିଲେ, ଜଷ୍ଟ ଏଇଟା ଟେମ୍ପୋରାରିଲି ଆମେ ଯାହା ଯେନ୍ତା ହେବା ହେନ୍ତା ରଖିଦେଇଛୁଁ। ଧୀରେ ଧୀରେ ସବୁ ଠିକ୍ କରମୁ। ତ ଜାଣା ବି ହଉ, ଏଇଟା ମୁଇଁ ଷ୍ଟାର୍ଟ କରୁଛେଁ କ୍ଷୀରି ବନାବାର୍ ଲାଗି। ତ ଏଇଟା ଘରେ ବନାଲା ଗୁଆ ଘି ଆଏ, ବହୁତ ଦିନଟା ଏଇଟା ଏତ୍କି ହେଇଛେ, ଆହୁରି ବି ରିସେଣ୍ଟଲି ହେଲାଟା କମ୍ କମ୍ ହେଇଛେ। ତ ଇହାଦେ ଆମେ ବନାମା କ୍ଷୀରି। ଆଉ ରନ୍ଧା ଘରଟା ନା, ଆମର୍ ଇ ନୂଆ ଘର ରନ୍ଧା ଘରଟା ବହୁତ ବଡ଼ ଅଛେ, ଯେନ୍ଟା କି ସବକର୍ ଡ୍ରିମ୍ ଥିସି, not only ମି, ସବକର୍ ଡ୍ରିମ୍ ଥିସି କି ରନ୍ଧା ଘରଟେ ବହୁତ ସୁନ୍ଦର ଆଉ ବଡ଼ଟେ ହେଇଥାଉ ବୋଲି। ତ ଏଇ ରନ୍ଧା ଘରଟା ନା ବହୁତ ବଡ଼ଟେ ହେଇଛେ। ତ ମତେ ବହୁତ ଖୁସ୍ ଲାଗ୍ସି କି ରନ୍ଧା ଘର ବଡ଼ଟେ ହେଇଛେ ବୋଲିକିରି। ତ ସାଙ୍ଗମାନେ, ଚଲୁନ୍ କ୍ଷୀରି ଖୁରା ବନାମା। ଆଉ ଆଜିର ଭିଡ଼ିଓ ଭଲ୍ ଲାଗଲେ ନା ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର ବି ଟିକେ କରିଦେବେ ସବକର୍ ସାଙ୍ଗେ। ଆଉ ଯେନ୍ମାନେ ବି ନୂଆ ଦେଖୁଛନ୍ ମୋର୍ ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ ସାଙ୍ଗମାନେ, ଚଲୁନ୍ ଭିଡ଼ିଓକେ ଏନ୍ଜୟ କରୁନ୍, ଆଗକେ ଆଗକେ କାଣା ହଉଛେ ଦେଖମା। ତ ଇନେ ବସିଗଲା ଆମର୍ କ୍ଷୀରି, ଲଗେଇଦେଲେନ ସିଟି। ସିଟି ମାରବା ତ ସେତ୍କି ଭିତରେ କାଁ କରା ଆମେ ବାକି କିଛି କିଛି ଯଦି କାମ୍ ଅଛେ ତ ସେଟା ମୁଇଁ କରିଦଉଛେଁ। ତ ପହେଲା ତ କାମ୍ ଥିଲା କି ଆମକେ କଲସି ସଜାବାଟା, କଲସି ମାନେ ଆମର୍ ଇ ଗରିଆଟା। ତ ଇନ ମୁଇଁ ଲଗେଇ ଦଉଛେଁ ଏଟା ସିନ୍ଦୁର ବିନ୍ଦୁର ଯାହା ବି ସଜାବାଟା, ଏଟା ନେଇକିରି ବାହାରେ ଥାପି ଦେମା। ଆଉ ତାର୍ପରେ ଫିର୍ କିଛି ଟିକେ ମାନେ ରନ୍ଧା ଅଛେ, ଭୋଗ ଲାଗି ଯାହା ଟିକେ ବନାବାର୍ ଅଛେ। ତାପରେ ଯିମା ପୁର୍ନା ଘରକେ, ପୁର୍ନା ଘରୁ ଆନମା ମହାପ୍ରଭୁ। ତ ସାଙ୍ଗମାନେ, ଯେନ୍ ଯେନ୍ ମାନେ ବି ନୂଆ ଘରକେ ସିଫ୍ଟ କରିଥିବେ, ଏକ୍ସପିରିଏନ୍ସ ତ ଜାନୁଥିବେ। ତ ଏଇଟା ମୋର୍ ଲାଗି ପୁରା ପହଲା ଏକ୍ସପିରିଏନ୍ସ ଆଏ। ଆଉ ବହୁତ ଖୁସି ବି ଲାଗୁଛେ। ବାକି କାମ୍ ଯେ କାମ୍, କେତନି କେତେ କାମ୍, ହାଲତ ପୁରା ଟାଇଟ୍ ହେଇଗଲାନ। ଇଟା ତ କିଛି ନାଇଁ ହେଲେ 10-20 ପତଲାଟା ଯେ? ହଁ, ମାପରୁ ଘରେ, ରନ୍ଧା ଘରେ କାଢ଼ିକି ରଖିଛେ। ତ ସାଙ୍ଗମାନେ, ଇଟା ମହାପ୍ରଭୁ ଘରେ ହେଇଗଲା ମୋର୍ ଝୁଟି ପକା। ବସ୍ ଟିକେ ଟିକେ ମୁର୍ଜ, ଆମର୍ ହ୍ୱାଇଟ୍ ମୁର୍ଜ ନାଇଁ ମିଲଲା, କେନ୍ ଆଡ଼େ ରହିଯାଇଛେ, ତ ଏଟା ମୁଇଁ ଅଟାରେ କରିଦେଇଥିଲି। ଆଉ ଏଟା ମୁଇଁ ମୁଡ଼େଇ ଦେଇଛେ ସେ ମୋର୍ ସେ ମ୍ୟାରେଜ୍ ଟାଇମ୍ର ଯେନ୍ ଉହ୍ନିଟା, ତ କେତ୍କି ଉସତ୍ ହଉଛେ ମୁଇଁ ହେଟା, ମାନେ ଏଟା ସେକେଣ୍ଡ ଟାଇମ୍ ମୁଡ଼େଇ ଦେଲି, ତ ହେଥିଲାଗି ଟିକେ ନାଚି ପକଉଥିଲି। ତାର୍ପରେ ଏଟା ଆମେ ବାହାରି ଗଲୁ ଦୁଇ ଜଣ ପୁର୍ନା ଘରକେ ମହାପ୍ରଭୁ ଆନି ଯିବାର୍ ଲାଗି। ତ ସବୁ ମହାପ୍ରଭୁ ଆନି ପକେଇଛନ୍ ମା, ବାକି ଯେନ୍ଟା ମେନ୍ ମହାପ୍ରଭୁ ସେଟା ନାଇଁ ଅନା ହେଇ, ଯାହାକି ଆମେ ସ୍ଥାପନା କର୍ମୁ ଇନେ। ସ୍ଥାପନା କହେସନ୍ ୟା କାଣା କହେସନ୍ ମୁଇଁ ନାଇଁ ଜାନି, ବସ୍ ମୋର୍ ନଲେଜ୍ ହିସାବରେ ମୁଇଁ ସେଟା କହେଲି। ତ ଏଇଟା ଆମର୍ ପୁର୍ନା ଘର୍। ତ ଆଜିକା ନା ପୁର୍ନା ଘରଟା ଟିକେ ପୁରା ଭାବେ ଦେଖିବେ, ମାନେ ପୁରା ଭାବେ ମାନେ ସାମ୍ନା ଆଡ଼ୁ ମୁଇଁ କେବେ ନାଇଁ ଦେଖେଇ କେନ୍ସି ବି ମୋର୍ ବ୍ଲଗ୍ରେ। ତ ଇହାଦେ ନା ମା ଭଗବାନ ଆଉ ଟିକେ ଟିକେ ପୁର୍ନା ଘର୍ ବି ଦେଖିଦେବେ ସାମ୍ନାରୁ ବସ୍। ଆଉ ଚଲୁନ୍ ଯିମା। ତ ସାଙ୍ଗମାନେ, ଇଟା ଆସିଗଲୁ ଆମେ ମହାପ୍ରଭୁକେ ନେଇକରି ଆଉ ଥରେ ନୂଆ ଘରକେ। ଆଉ ପଛାଡ଼େ ମିଷ୍ଟି କେନ୍ତା ଗାଡ଼ି ଖେଲୁଛେ। ଆଉ ଆମର୍ ଘରର ସାଇଡ୍ ଘରଟା ହଉଛେ ବଡ଼ମା ବଡ଼ବାପା ଘର ଘର୍। ତ ମିଷ୍ଟି ଇନକେ ସେନକେ ଚାଲିଛେ ଏଟା। ତ ଚାଲୁନ୍ ଦେଖମା ଆମର୍ ସବୁ ପୂଜା ପାଠ କେନ୍ତା ହେଲା, କାଣା ହେଲା, ଆମେ କେନ୍ତା କରି ମହାପ୍ରଭୁକେ ଢୁକଉଛୁଁ, ଦେଖୁନ୍। ତ ଏଇଟା ହଉଛେ ସାମ୍ନା, ବ୍ୟାକ୍ ସାଇଡ୍ ପଛେ କେବେ ଦେଖାମି ଆଉ ଥରେ ଘରର ବ୍ୟାକ୍ ସାଇଡ୍। ତ ଯେତେବେଲେ ଆମେ ମହାପ୍ରଭୁ ନେଇଥିମା, ଏଟା ଘରର ବ୍ୟାକ୍ ସାଇଡ୍ ଥିଲା, ଏଇଟା ଫ୍ରଣ୍ଟ ଆଏ। ଦୁହି ଆଡ଼ୁ ରାସ୍ତା ଅଛି, ଯାଇ ଆସି ପାରମା। ତ ଚାଲୁନ୍ ପୂଜାଟା ଦେଖୁନ୍। ତୁମେ ଯାଉନ। ଦୁଇ ଜଣ ବସନ୍ତୁ ନା। ତ ଚଲୁନ୍ ସାଙ୍ଗମାନେ, ଇହାଦେ ମୁଇଁ କାଣା କରମି, ରନ୍ଧା ବଢ଼ା କେତେ କାଣା ହେଲା ଦେଖମା, ଆଉ ତାର୍ ପରେ ମହାପ୍ରଭୁ ତ ବସିଗଲେନ, ତାଙ୍କର୍ ଭୋଗ ରାଗ ଲାଗି ଇହାଦେ ପ୍ରିପାରେସନ୍ କର୍ମା। ତ ଚଲୁନ୍ ଦେଖମା ଆମର୍ କେତ୍କି ଦୂର୍ ଗଲା ସବୁ ଭୋଗ ରାଗ। ତ ଇଟା ବନିଗଲା ଆମର୍ ଖିରି ଆଉ ପୁରୀ। ଇହାଦେ ଇଟାକେ ଆମେ ବାଢ଼ି ନେଇକରି ମହାପ୍ରଭୁ ଠାନେ ଆମେ ଭୋଗ ଲଗେଇଦେମା। ଆଉ ତାର୍ ପରେ ଆଜିର ଦିନଟା କମ୍ପ୍ଲିଟ୍ ହେବା। ମାନେ ଆଜିର ଦିନଟା କମ୍ପ୍ଲିଟ୍ ମାନେ ଦିନର ଯେନ୍ ମେନ୍ କାର୍ଯ୍ୟକ୍ରମ ଯାଇଁଥିଲାଗି ଆଜିର ଦିନଟା ଥିଲା, ସେ ଜିନିଷଟା କମ୍ପ୍ଲିଟ୍ ହେବା ମହାପ୍ରଭୁଙ୍କୁ ଭୋଗ ଲଗାଲା ପରେ। ତ ଚାଲୁନ୍ ସାଙ୍ଗମାନେ, ପୂଜା କର୍ମା ଆଉ ଭଗବାନଙ୍କୁ ଗୁଟେ ହିଁ ପ୍ରାର୍ଥନା କି ଭଗବାନ, ଯେ ନୂଆ ଜର୍ଣ୍ଣିଟା ଷ୍ଟାର୍ଟ ହେବା ଆମର୍ ଫ୍ୟାମିଲି, ଆମର୍ ପରିବାର ଲାଗି ଭଗବାନ ସୁଖ ଦୁଃଖ ତ ଦୁଇଟା ଦେବେ। ଆମେ ତ କହି ନାଇଁ ପାରୁ କି ଖାଲି ସୁଖ ଦିଅ, ସୁଖ ଦେଲେ ବି ତ ବି ଖାଲି ସୁଖ ଦିଅ କହେବାଟା ବି ଭୁଲ୍ ହେ। ତ ବାକି ଠିକ୍ ଠିକ୍ ଲାଇନ୍ରେ ଯାଉ, ଏନ୍ତା କିଛି। ଲଗାଲେ ନ ଭୋଗ। ତାରପରେ ଆଜିର ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ ସାଙ୍ଗମାନେ। ତାପରେ ଏତ୍କି ନୂଆ ନୂଆ ଭିଡ଼ିଓ, ନୂଆ ଘରେ ନୂଆ ଭିଡ଼ିଓ ହେବା, ସବୁଥର ଅପଡେଟ୍ ତାପରେ ଟ୍ରାଏ କରମି ମୁଇଁ ମୋର୍ ବ୍ଲଗ୍ ଥି ଆନବାର୍ ଲାଗି। ତ ନୂଆ ଘରକେ କେନ୍ତା ସଜାମୁ କାଣା ସବୁ ଦେଖମା।